ଦେଖୁଛ ଗାଇସ୍, ଏଇଗିରା ଥି ପାଏନ୍ ରହେସି ଗଇ ଡୁଢ଼ାରା ଥି, ପାଏନ୍ ନାଇନ, କିଛି ନାଇନ, ଜାନଲ କି ନି? ଆଉ ସେନେ ଗୁଟେ ଡୁଢ଼ା ଅଛେ, ହେନେ ବି ପାଏନ୍ ନାଇନ। ସେନେ ଗୁଟେ ଡୁଢ଼ା ଅଛେ, ସେନେ ବି ପାଏନ୍ ନାଇନ। ଆଉ ସେ ଆମର୍ ଖେତ୍ର ହେନେକେ ବି ଥିସି ପାଏନ୍, ହେନେ ବି ପାଏନ୍ ନାଇନ, ଜାନଲ କି ନି? କାଏଁ ଯେ ପାଏନ୍ ଖୋଜୁଛେ ଜାନଲ କି ନି? ମତେ ଝାଡ଼ା ଲାଗୁଛେ କହେବ। ଦେଖ, ସେମାନେ କାଏଁ କହେସନ୍ କି ସକାଲୁ ହେନ୍ତା ଝାଡ଼ା କରି କୁରାକେ ନି ଆସି ସେ ବନ୍ଧ ଆଡ଼ୁ, ଆଉ ହେନ୍ତା ମୁଇଁ ପଲେଇ ଆଇଛେଁ। ତ ସେତାର୍ ଲାଗି ମତେ ଝାଡ଼ା ଲାଗୁଛେ ବୋଲେ ପାଏନ୍ ଖୋଜୁଛେଁ, ପାଏନ୍ ମିଲବାର୍ ନି, କିଛି ନି। ଆଉ କାଏଁ କରବ, ଏକ୍ସପିରିଏନ୍ସ ଲାଗୁଛେ ଯେ କେନ୍ତା ହେଲେ ବନ୍ଧ ଯିଲା ଏନ୍ତା ଲାଗୁଛେ। ପାଖେ ମାନେ ବନ୍ଧ ବି ପାଖେ ଅଛେ। ଆଉ ସେ ଆମର୍ ସେ ପାଖେ ବି ଆମର୍ ଖେତ୍ର ତଲେ ଗୁଟେ ବଢ଼ିଆ ଡୁଢ଼ା ଥିସି, ଜାନଲ କି ନି? ସେନେ ସବୁ ବରଷ ପାଏନ୍ ଥିସି, ଜାନଲ କି ନି? ପାଏନ୍ର ଅଭାବ୍ ନି ଥାଏ। ଏଥର ପୁରା ପାଏନ୍ ପୁରା ଅଣ୍ଟି ଦେଇଛେ, କିଛି ନି ନ। ତ ସେତାର୍ ଲାଗି ମୁଇଁ ଯେନ୍ ଥିବା କହିକିରା ମୁଇଁ ମାନେ ସେ ଆଡ଼େ ବନ୍ଧ ଆଡ଼େ ବସି ବୁସା ନି ଆସି ଝାଡ଼ା, ଆଉ ଏନ୍ତା ପଲେଇ ଆଇଛେଁ। ତ ଏଖନ୍ ଯେ ମାନେ ବହୁତ୍ ଝାଡ଼ା ଲାଗୁଛେ, ଏଖନ୍ କେନ୍ତା କରିବି ଯେ କିଏ ଜାନିଛେ। ନା ତ ଡାଇରେକ୍ଟ ବନ୍ଧ ଯାଇ ହେବା, ବାଇକ୍ ଥି ପଲେଇ ହେବା, ତାନୁ ଫେର୍ ଆସିକିରା ଫେର୍ ମହୁଲ ବନେଇକିରା ଯିବାର୍ ଅଛେ। ତ ଦେଖୁଥ ଗାଇସ୍, ଏଇ ଏନ୍ତା ହାଲତ୍ ହେଇଯାଇଛେ। ଆଉ ଦିନେ ଗୁଟେ ଡୁଢ଼ା ଅଛେ, ଦେଖୁଛ ନି, ଇଟା ପଟେ ଇଟା ଡୁଢ଼ା ଅଛେ, ଇନେ ପାଏନ୍ ନିନ। ତ ଏଇ ଏନ୍ତା ହାଲତ୍ ହେଇଯାଇଛେ। ତ ଚାଲ ଯାଉଁ ସିଆଡ଼େ ଆମର୍ ହେଦିକେ। ଆଉ ଦେଖୁଛ ନି, ଡୁଢ଼ା ଥି ବି ପାଏନ୍ ଥିସି, ଲେକିନ୍ ପାଏନ୍ ଟୋଟାଲି ନିନ, କିଛି ନିନ ପାଏନ୍, ପୁରା ଶୁଖି ଯାଇଛେ ସବୁ, ଜାନଲ କି ନି? ଆମର୍ ଇନେ ଗୁଟେ ଡୁଢ଼ା ଥିସି ଗଇନେ, ଯେନ୍ତା ହେଲେ ପାଏନ୍ ଥିସି, ବଟ୍ ଇଟା ପାଟି ଦେଇଛନ୍ ସବୁ, ବୋଇଲେ ସେତାର୍ ଲାଗି ଇନାକେ ପାଏନ୍ର ଅଭାବ୍ ହେଇଯାଇଛେ। ଆଉ ଇଆଡ଼େ ପାଏନ୍ ବି ନିନ, ଜାନଲ କି ନି? ଅଠି ଯାଇଛେ, ଶୁଖା ହେଇଯାଇଛେ। ଦେଖୁଥ କେନ୍ ଏନ୍ତା ହାଲତ୍ ହେଇଯାଇଛେ। ତ ସିଆଡ଼େ ଉପର୍ ଟିକେ ଯିମା, ସିଆଡ଼େ ପାଏନ୍ ଥିସି, ସେନାକେ ଯାଇକିରା ଦେଖମା ଅଛେ କି ନି ପାଏନ୍ ନିନ, ନା ତ ଡାଇରେକ୍ଟ ବାଇକ୍ ଧରିକିରା ସିଧା ବନ୍ଧ ଆଡ଼େ ଯିମା। ଆଉ ଇନା କେତେ ସୁନ୍ଦର ସୁନ୍ଦର ଫୁଲ୍ ଅଛେ, ଦେଖୁଛ କି ନି ଗାଇସ୍? ଇଟା କାଏଁ ଫୁଲ୍ ଅଛେ ଦେଖ, କେତେ ସୁନ୍ଦର ଦେଖୁଛେ ପୁରା ଗଜବ୍, ଛୋଟେ ଛୋଟେଟା। ଦେଖୁଛ କି ନି? ମସ୍ତ ଦେଖୁଛେ ପୁରା। ଇଆଡ଼େ କାଏଁ ଫୁଲ୍ ଅଛେ କିଏ ଜାନିଛେ, କହି ନି ପାରେ, ବଟ୍ ସବୁଆଡ଼େ ଦେଖୁଛ ନି, ଛୋଟ ଛୋଟଟା ପୁରା ପିଙ୍କ କଲର୍ର ମସ୍ତ ଦେଖୁଛେ। ଖେତ୍ ଥି ଇଟା ଉଗିଛେ, ଇଟା ଆମର୍ ଖେତ୍, ଦେଖୁଛ କି ନି? ଆଉ ଏଥିକେ ସବୁ ଫୁଲ୍ ଫୁଲାରା ଉଗିଛେ, ମାନେ ଫୁଲ୍ ଫୁଲାରା ହେଇଛେ, ଦେଖୁଛ କି ନି ଏରା। ହ୍ୟାଲୋ ଗାଇସ୍, ତ welcome back to ମୋର ୟୁଟ୍ୟୁବ୍ ଚ୍ୟାନେଲ୍। ଆଶା କରୁଛେଁ ଭଲ୍ ଥିବ, ଭଲ୍ ଅଛେ ଭିଡ଼ିଓକେ ଲାଇକ୍ କରିଦିଅ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ। ତ ସକାଳୁ ସକାଳୁ ସବକେ ଗୁଡ୍ ମର୍ଣ୍ଣିଂ। ଆଉ ଦେଖୁଥିବ ଇଟା ମହୁଲ ଗଛ ଅଛେ, ମହୁଲ ଗଛ ଆଡ଼େ ମୁଇଁ ମହୁଲ ଉଡ଼ାବାର୍ ଲାଗି ପଲେଇ ଆଇଛେଁ, ଜାନୁଛ କି ନି? ତ ଇଟା ପଲେଇ ଆଇଛେଁ କହ। ଆଉ ସକାଳୁ ସକାଳୁ ଯେନ୍ ଥଣ୍ଡା ଲାଗୁଛେ ଯେ ନି କହନେ। ଆଉ ଏଇ ଜ୍ୟାକେଟ୍ ସ୍ୱେଟର ଦେଖୁଛ ନି, ମୁଡ଼େ ମାନେ କାଁ କହେସନ୍, ପଗଡ଼ି ଖାପି ଦେଇଛେଁ କାନରାକେ, ବହୁତ ଥଣ୍ଡା ଲାଗ୍ସି, ଜାନଲ କି ନି? ବାଇକ୍ ଚଲେଇକିରି ଆସଲି, ବାଇକ୍ ଚଲାଲି ଯେ ପୁରା ହାତ୍ ପୁରା କେଁରେଇ ଯାଇଥିଲା, ଜାନଲ କି ନି? ଆସୁନ୍ କି ଟିକେ ଇନାକେ ମୁଇଁ ଜୁଏ ଟିକେ ଜାଲଲି, ଆଉ କାଁ କହେସନ୍ କି ମାନେ ଜୁଏ ତାପଲି, ଆଉ ତାନୁ ଇଟା ଭିଡ଼ିଓ ଟିକେ ବନଉଛେଁ କହ, ପୁରା ଲାଷ୍ଟ ତକ୍ ଭିଡ଼ିଓ ବନଉଛେଁ, ଯେନ୍ଟା କି ଏଖନ୍ ଟାଇମ୍ ହେଇଗଲାନ ଗାଇସ୍, ଦେଖୁଥିବ 7:28 ହେଇଗଲାନ, ଏଖନ୍ 7:28 ହେଇଗଲାନ। ଏଖନ୍ ମହୁଲ ମୁଲା ମାନେ ମହୁଲ ଗୁରାକେ ଉଣାମା ଆଉ ପଲାମା। ହେନ୍ତା ହିଁ କାଁ କହେସନ୍ କି ଆଜ୍ ଟିକେ ଘରେ ବି ଜଲ୍ଦି ଜଲ୍ଦି ଯିବାର୍ ଅଛେ, ଆଉ ଜଲ୍ଦି ମାନେ କାମ୍ ଅଛେ। ଆଉ ଆଜ୍ କାହିଁ ଯିମୁ କହିଲେ ଆଜ୍ ଗୁଟେ ବାହାଘର ବି ଗୁଟେ ଯିବାର୍ ଅଛେ, ଜାନଲ କି ନି? ତ ହେଥିର୍ଲାଗି ଆଜ୍ ଟିକେ ଜଲ୍ଦି ହଡ଼ବଡ଼ି ଥି କାମ୍ ଅଛେ ବୋଇଲେ ଆଜ୍ ଟିକେ ଜଲ୍ଦି ମହୁଲ୍କେ ଉଣାମା ଆଉ ଜଲ୍ଦି ଜଲ୍ଦି ଯିମା। ତ ଗାଇସ୍, ଦେଖୁଛ କି ନି, ଇଟା ମୁଇଁ ଜୁଏ ଲଗେଇ ଦେଇଛେଁ, କାଏଁଯେ କି ଇଟାକେ ପୁରା ମାନେ ସଫା କରବାର୍ ଅଛେ, ଇନାକେ ପୁରା ମହୁଲ୍ରେ ରହିସି କହ, ଜଣା ନି ପଡ଼େ, ତ ସେତାର୍ ଲାଗି ଇଟା ସବୁ ପୁଡ଼େଇ ଦଉଛେଁ ଆଉ ଇଟା ସଫା କରୁଛେଁ। ତ ଦେଖୁଥିବ, ଜୁଏ ଲିଭାବାର୍ ଲାଗି ମୁଇଁ ଝଟା ଝଟି ଆନି ପକେଇଛେଁ, ଦେଖୁଥିବ ଇଟା ଆନି ପକେଇଛେଁ, ଆଉ ଇଟା ଅଧିକା ଅଧିକି ବଢ଼ିକି ନି ଦିଏଁ, ସେନୁକେ ସେଦିକେ ବଢ଼ିକି ନି ଦିଏଁ, ଜାନଲ କି ନି? ହେନୁକେ ହେଟା ଜଲ୍ଦି ପୋଡ଼ି ସରଲେ ତାନୁ ହେଟା ଲିଭେଇ ଦେବି, ଆଉ ତାନୁ ଫେର୍ ଇଆଡ଼େ ଧରାବାର୍ ଅଛେ, ଇନୁ ଏତେ ଯାକର୍ ଧରାବାର୍ ଅଛେ, ଇ ଯାକର୍ ଫେର୍ ଧରାବି, ଆଉ ଇନା ଫେର୍ ଲିଭେଇ ଦେବି। ତ ଇ ସବୁ ସଫା କରବାର୍ ଅଛେ, ଯେନ୍ତା ଦେଖୁଛ କି ନି, ଇନେ ଦେଖୁଛ କି ନି, ବହୁତ ସାରା ମହୁଲ୍ ଅଛେ, ଜାନଲ କି ନି? ଜଣା ନି ପଡ଼ବାର୍ ହେଲେ ବି, ତ ହେତାର୍ ଲାଗି ଇଟା ସଫା କରବାର୍ ଲାଗି ଜୁଏ ଜୁଆ ଧରେଇ ଦଉଛେଁ। ତ ଗାଇସ୍, ତୁମକେ ଏରାକେ ସାପ୍ କାତି ଦେଖଉଛେଁ ପୁରା, ଦେଖୁଛ କି ନି? ଏନେ ସାପ୍ ମାନେ ଛଣେଇଛେ, ଜାନଲ କି ନି ବାବୁ, ମୁଇଁ ଡରି ଯାଇଥିଲି। କାଣା ଗୁଟେ ଲାଗଲା ବୋଲେ, ଇଟା ଗୁଟେ ଗୋଡ଼େ ଲାଗଲା ବୋଲେ ଡରି ଗଲି, ଜାନଲ କି ନି? ସାପର କଥା ଲାଗୁଛେ ବୋଲେ। ତ ଏନେ ଦେଖୁଥିବ, ସାପ୍ କାତି ପୁରା ଗୋଡ଼େଟା ଗୁଟେ ଛଣେଇଛେ, ଦେଖୁଛ ନି ଇଟା। ଇନେ ସାପ୍ ଆଖେ ପାଖେ କେନ୍ତି ଗୁଟେ ଥିବା ଏନ୍ତା ଲାଗୁଛେ, ଯେନ୍ଟା କି ଇନାକେ ଛଣେଇଛେ, ଦେଖୁଛ ନି ଇଟା। ତ ଇଟାକେ ପୁଡ଼େ ପୁଡ଼ା ଦେବି, ଜାନଲ କି ନି? ଡର୍ ଲାଗ୍ସି, ଜାନଲ କି ନି, ଇଟା ଅଛେ ବୋଲେ। ତ ଦେଖୁଥିବ ଗାଇସ୍, ଇଟା ମୁଇଁ ଜଲେଇ ଜୁଲା ଦଉଛେଁ ଇଟା, ମାନେ ଯେତେ ଇଟା ଯେତେ କଚରା ଏରା ଯେତେ ଝାଟି ପୁଟି ଅଛେ ସବୁ ଜଲେଇ ଜୁଲା ଦଉଛେଁ। ଇଟା ଦେଖୁଛ ନି, ଧରେଇ ଦେଇଛେଁ ଜୁଏ। ଆଉ ଜୁଏ ଲିଭାବାର୍ ଲାଗି ଦେଖୁଛ ନି, ଝଟା ଗୁଟେ ଦୁଇଟା ଭଙ୍ଗେ ଭୁଙ୍ଗା କରି ଆନିଛେଁ, ଆଉ ଇଟା ଲିଭାବାର୍ ଲାଗି କାମ୍ କରବା ଇଟା। ଖତମ୍। ତ ଚଲୋ ଗାଇସ୍, ଯାଉଁ ଏଖନ୍ ତ ଲିଭେଇ ଲୁଭା ସାରଲି, ତାନୁକେ ମହୁଲ୍ ବି ଉଣେଇ ସାରଲି। ତ ଯାଉଁ ଏଖନ୍ ଜଲ୍ଦି ଜଲ୍ଦି ଘର୍ ଯାଉଁ, ଆଉ ଘରେ କାମ୍ ଅଛେ, ଯେନ୍ଟା କି କଲରିଂ କରୁଥିଲୁ, ଯେନ୍ଟା ଦେଖୁଥିବ, ତ ସେଟାକେ କରବାର୍ ଅଛେ। ଆଜ୍ ମାନେ କାଁ କହେସନ୍, ମସଲା ମୁସଲି କଷିକିରା ପୁରା ତଲେ ଡସାବାର୍ ଅଛେ। ତ ଚାଲ ଯାଉଁ ଜଲ୍ଦି ଜଲ୍ଦି। ଆଉ ଟିକେ ଟିକେ ପଡ଼ିଯାଇଛେ ମହୁଲ, ଦେଖୁଛ ଏଇନେ ଇଟା। ଗୁଟେ ଗୁଟେ ପଡ଼ିଯାଇଛେ, ଏଇଟା ଗୁଣାବାର ଅଛେ ଆଉ ତାନୁ ପଲାବାର ଅଛେ। ତ ଚାଲ ଗାଇସ୍, ଯାଉଁ ଗୁଣାମା। ଗାଇସ୍, ଫାଇନାଲି ଇଟା ମୁଇଁ ଝାଡ଼ା ଝୁଡ଼ି କଲି ବନେ, ଆଉ ଇଟା ମୁଇଁ ମହୁଲ ଧରି ଧୁରା କରି ଇଟା ଘରକେ ପହଞ୍ଚି ଗଲି, ଦେଖୁଛନ୍। ଇଟା ଆସୁଛେଁ ଘରକେ, ତ ଚାଲ, କାଁ ହବା କି ନାଇଁ କି ଜାନିଛେ ଅଛି। କବାଟ ଖୋଲବାର ମୁସ୍କିଲ ହେଇଛେ ଆମର ଯେ। ବଡ଼ା ମୁସ୍କିଲ ଥି ଖୁଲସି ଆମର କବାଟ, ଜାନଲ କି ନି। ଯେ ଢୁକଲା ଥରେ ଆଉ ମାନେ ବାହାରି ନି ପାରେ। ହେନ୍ତା କବାଟ, ଜାନଲ କି ନି। ଇଟା ତ ଫାଇନାଲି ପଲେଇ ଆଇଲି। ତ ଯାଉଁ ମହୁଲକେ ଶୁଖେଇ ଦେମା। ଆଉ ଆଜ୍ କାମ ବାହାରବେ କି ନି, ନାଇଁ, କାମ ବାହାରବେ କି ନାଇଁ ଆଜ୍? ମିସ୍ତ୍ରୀ ନି ହୁଏ ବଏଲେ। କାଁ କହେଲା ମିସ୍ତ୍ରୀ? ଓହୋ, ବୋଲେ କାଲ୍ ଆସବେ ହେନ୍ତା ଥି। ବୋଲେ ଠିକ୍ ହେ। ବୋଲେ କେନେ କାଟମା ଘାଟ? କେନେ, ଏ ଉପରେ? ଏ କାଠ ଉପରେ? ଓହୋ, ଠିକ୍ ଅଛେ। ଇନେ କେ ମହୁଲ ଶୁଖା ହେବା, ଦେଖୁଛ ନି ଗାଇସ୍। ତ ଗାଇସ୍, ଏଖନ୍ ଯାଉଛୁଁ ଆମେ ବାଲସକରା ମୋର୍ ମା ସାଙ୍ଗେ, ଆଉ ଆଧାର ସେଣ୍ଟର ଯାଉଛୁଁ, ଯେନେ କି ଆମର୍ ଆଧାର କାର୍ଡ ବନାବାର ଅଛେ, ଆଉ ମାନେ ଆଧାର ଭେରିଫାଏ କରବାର ଅଛେ ମୋର୍ ମାର, ଯେନ୍ ଘର୍ ଗୁରା ବାହାରିଛେ ନା, ସେତାର୍ ଲାଗି ମାନେ କାଁ କହେସନ୍ କି ଇଏ କରବାର୍ ଲାଗି ପଡ଼ବା, କାଁ କହେସନ୍ କି ଭେରିଫିକେସନ୍ କରବାର୍ ଲାଗି ପଡ଼ବା। ତ ସେଟା ନି ହେବାର୍ ବୋଲେ ଏଟା ଯାଉଛୁଁ ଆଧାର ସେଣ୍ଟର। ତ ଗାଇସ୍, ଏଟା ଫାଇନାଲି ଆମେ ଆଧାର କାର୍ଡ ସେଣ୍ଟର ପହଞ୍ଚି ଯାଇଛୁଁ, ଆଉ ଏଟା ମୋର୍ ମା ଭିତରେ ଢୁକିଛନ୍ କ। ତାପରେ କାଗଜ ପତ୍ର ଦେବେ, ଆଉ ସେମାନେ କାଁ କହେସନ୍ କି ଆଙ୍ଠିର ଆଇଡେଣ୍ଟିଫିକେସନ୍ କରବେ, ଆଉ କାଣା କରି ଅପ୍ ଟୁ ଡେଟ୍ କରବେ, ତାମେ ସାରିଲେ ଯିମୁ। ତ ଫାଇନାଲି ଏଟା ଘର ଗୁରା ପହଞ୍ଚି ଯାଇଛୁଁ, ଆଉ ଆମର୍ କାମ ବାଜିଗଲା। କହେଲା ତ ରେ ବୁଆ, ତମର୍ ହାତ୍ ଚିହ୍ନା ଆଉ ଆଁଖ୍ ଚିହ୍ନା ନି ହେଲା କହେଲା। ଓହୋ। ବେଲେ ତମେ ଯିବ ଆଉ ଆଦେ ରିନୁଆଲ୍ କରବ କାଗଜ, ଆଦେ ତମର୍ ଆଧାର୍ କେ ବଏଲା। ହଁ, ବୋଲେ ହେଟା ତ ହେଲା କାଜେ। ତୋର୍ ହାତ୍ ଚିହ୍ନା ତ ହେଲା ଏଖନ୍ ଡେବ୍ରି ଆଉ ଆଁଖ୍ ଚିହ୍ନା ହେଲା। ହଁ। ଏଖନ୍ ହେଇଯିବା। ହେଲେ ଏଖେନ୍ ଆଧାର୍ ଆଉ ଆନିକି ନି ଲାଗେ କହ? ଆଧାର୍ ଆନି ନି ଲାଗେ, ହେଟା ଇଟା ନ, ହେଇ ଆଧାର୍ ଥି, ଇ ଆଧାର୍ ନମ୍ବର୍ ଲାଗ୍ବା। ଆଧାର୍ ନମ୍ବର୍, ଆଧାର୍ ଥି ଆଧାର୍ ନମ୍ବର୍ ଇମ୍ପୋର୍ଟାଣ୍ଟ ହେ। ଆଉ ନାଁ ଆଉ ଗାଁଟା ଇମ୍ପୋର୍ଟାଣ୍ଟ ହେ। ତ ଆଉ ମୋବାଇଲ୍ ନମ୍ବର୍ ବି ଠିକ୍ ଅଛେ। ଆଉ କାଁ କର? ନି ନେଇ କାଏବ କହେତା କେନି? ତମର୍ ଇଥିନେ ସବୁ ଇ ଆଧାର୍ ଥି ହେଇଯିବା କହେତା କେନି? ଇ ଆଧାର୍ ଥି ହେଇଯିବା, ତୋକେ ନେଇକି ନି ଲାଗେ ହେଟା। ହେଟାକେ ପଇସା କମାବାର୍ ଲାଗି ଡାକବେ ନା ତୋକେ। ଦେଖେନ୍ ହେଟା ନାଇଁ ଗଲେ ହେଲେ ପଇସା ଆଉ ନି ନିଏ କି ଫେରି ପଇସା ନେବା? ହେ ବହରାବାଜି ପ୍ରିଣ୍ଟ ନି ଲାଗେ କେଁ? ଛି, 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 ଆଉ ଲାଗ୍ବା କହ? ଆଉ? ହେ ପ୍ରିଣ୍ଟ ରେ ସୋଜ୍ ନି ଦିଅ, ହେଟା ପଇସା ନେସନ୍, ଯେନ୍ତା ହେଲେ ବି। ହେ ପ୍ରିଣ୍ଟ ବାଲା ମାନେ ଯେତେ ପ୍ରିଣ୍ଟ 10 ଦିନ ବଏଲେ ହେଟା ନହେଲେ ପୋଷ୍ଟାଲ ଥି ଆଏବା। ପୋଷ୍ଟାଲ ଥି ନି ଆସେ। ହଁ, ପୋଷ୍ଟାଲ ଥି ଅର୍ଡର କର୍ମା ହେଲେ ପୋଷ୍ଟାଲ ଥି ଆଏବା, ଛୋଟ୍ଟା କାର୍ଡ ଥି ଆଏବା। ହଁ। ଏ ବଡ଼ ଛୋଟ କାର୍ଡଟା ଆଏବା। ପୋଷ୍ଟାଲ ଥି ପଠେଇଦେବ କହିଥିଲେ। ହଁ, 50 ଟଙ୍କା ଫେର୍ କେତେ ଲାଗ୍ବା? ଏଥି 50 ଟଙ୍କା କଟା ବୋଇଲେ ପୋଷ୍ଟାଲ ଥି ଆଏବା ଆଧାର କାର୍ଡ। ତ ଘର୍ ବାହାରବାର୍ ଚକର୍ ଥି କି ଇଟା ଆଧାର ଭେରିଫିକେସନ୍ କରୁଛୁଁ, ଆଉ ଘର୍ ଘୁରେ ଆସ୍ଲେ ଘର୍ ବନେଇବା, ଛତ୍ ଘର୍, ଜାନ୍ଲ କି ନି? କାଣା ଦେ ଦୁଇଟା? ଏଟା ଖୁନ୍ ହେସି ଗୋ। ଖୁନ୍ ହେସି? ହଁ। ତୁମର ତ ଏଇଟା। ବହୁତ ଭିଟାମିନ୍। ଭିଟାମିନ୍ ଭଲ ଲାଗିବ। ହଁ। ତୋର ହାତଟା କେନ୍ତା ହେଲା ଦେ? ଖୁନ୍ ଲେଖେ ଦେଖୁଛୁ। ହଏ ତ। ଖା ତ ନା। ଏଟାକେ କାଁ କହେସନ୍ କି, ତୁମତ କହେସନ୍ କାଣା? ତୁମତ ଏଇଟା। ଦେଖୁଛ ନି। ତ ଗାଇସ୍, ଆମେ ପଲେଇ ଆଇଛୁଁ, ଏଇଟା ଦେଖୁ ତ, ଏଇଟା କରମଡିକେ ପଲେଇ ଆଇଛୁଁ, ଏଟାକେ ବାହାଘର ଗୁଟେ, ମୋର୍ ମା ମୁଇଁ ପଲେଇ ଆଇଛୁଁ। କାଁ କହବ କହ? ଆଉ ଏଇଟା ତୁମତ ଖାଇଲୁ, ବଢ଼ିଆ, ମାନେ ମସ୍ତ ଲାଗଲା, ମିଠା ଅଛେ ପୁରା। ଏଇଟା ଦେଖୁଥିବ ନି, ଏଇଟା କରମଡି, ଆମେ ପହଞ୍ଚି ଯାଇଛୁଁ ବିହା ଘର ଠାନେ, ବରାତି ବି ପଲେଇ ଆଇଲେନ। ଆକ୍ଚୁଆଲି ଟୁକେଲ୍ ବିହା ହେ କହ, ତ ପଲେଇ ଆଇଛୁଁ ମୁଇଁ ଆଉ ମୋର୍ ମା। ମୁଇଁ ତ ନି ଆସେ, ନି ଆସେ କହୁଥିଲି, ମାନେ ହେନ୍ତା ହିଁ ମତେ ବିହା ଘର ଯିବାର୍ ଲାଗି ମନ୍ ନି ଲାଗେ, ବଟ୍ ମୋର୍ ମା କହେଲା ବେଲେ ମୁଇଁ ପଲେଇ ଆଇଲି। ତୁଇ ତତେ ଭଲ୍ ଲାଗଲା ଯେ ମୋର୍ ମା ଆଉ ଟୁଲୁଛେ ଦେଖୁଛନ୍। ଥାଇ ଦେଖ ଗୋଲ୍ ଲାଗବେ। ଆଉ ହାତରେ ଦେଖୁଛନ୍ କଲିଆ କଲିଆ ହେଇଗଲା ପୁରା। କେନ୍ତା ଲାଗୁଛେ ଭଞ୍ଜା କହ? ଚଲ। ତ ଗାଇସ୍, ଏଇଟା ହଉଛେ ବିହା ଘର, ଦେଖୁଛ ନି। ଏଇଦି ଆମର୍ ଭଞ୍ଜା ଖାଉଛନ୍, ତୁମର ଯେନ୍ଟା ଆନି ଦେଇଥିନୁ ଏଟା। ହାତ ଏଟା ପୁରା କଲିଆ କରିଦେଲେ, ଲାଲ୍ ଲାଲ୍ ହେଇଗଲା ପୁରା। ଏଟା ଗାଇସ୍, ଦେଖୁଥିବ, ଆମେ ପ୍ରସେସନ୍ ଦେଖବାର୍ ଲାଗି ପଲେଇ ଆଇଛୁଁ। ଦେଖ ଟିକେ ଇଆଡ଼େ। ତ ଗାଇସ୍, ଆମେ ନାଚବାର୍ ଲାଗି ଯାଉଛୁ ପ୍ରସେସନ। ଇଆଡ଼େ ଦେଖ, ଆଗ ଟିକେ। କାଁ ସାଇଡ୍ ଏବେ ଦେଖା ତ ଲିଚୁ ଲାଇଟ୍। ଓ ମାଇ ଗଡ୍, ନୂଆ ଡିଜାଇନ ଦେଖଲେ ଇଟା ତ। ଗଜବ ରେ। ଲିଚୁ ଲାଇଟ୍ ଜଲାସୁ ଗୋ। କାଣା ଲେଖି ଦିଖସନ୍, ଚଷମା ପିନ୍ଧିଲେ? ହିରୋ ଲେଖି। କାଣା ଦିଖସନ୍ କହୁଛେଁ? ନି ଜାନି। ହେଁ? ହିରୋ ଦିଖସନ୍। ହିରୋ ନେ? କାଣା ଗୁଟେ କହିଲୁ ତୁଇ କହ। ଆଚ୍ଛା। ଏଇରା ସବୁ ଜାନଛନ୍। ତ ଗାଇସ୍, ଆମେ ଆସିଥିନୁ ବିହାଘର ଆଉ ଏଇଟା ବିଦାୟ ମାଗିକିରି ଆମେ ପଲଉଛୁଁ। ମୁଇଁ ଆଉ ମୋର୍ ମା ପଲଉଛୁଁ, ମୋର୍ ନାନୀ ଘରେ ଏଇନା ରହେବା ଏନ୍ତା ଲାଗୁଛେ। ତ ଚାଲ ଯୁ। ହ୍ୟାଲୋ ଗାଇସ୍, ତ ମୁଇଁ ଇଟା ଘର୍ ଗୁରା ପହଞ୍ଚି ଗଲି ଗୋ, ଆଉ ମୋର୍ ମାକେ ଛାଡ଼ଲି, ଆଉ ଇଟା ଟିକେ ବାହାରେ ଟିକେ ବୁଲିବାର୍ ଲାଗି ପଲେଇ ଆଇଛେଁ। ଆଉ ଆଏଜ୍ ସେ ମୋର୍ ସାଙ୍ଗମାନର ତାର୍ ଦଦାର ବିହାଘର, ମାନେ ବିହାଘର ଥିଲା ଗୋ, ତ ଆଏଜ୍ ପାର୍ଟି ଚାଲିଛେ, ତ ପାର୍ଟି ଖାଇବାର୍ ଲାଗି ଯାଉଛେଁ। ତ ଚାଲ ଗାଇସ୍ ଯୁ, ଆଉ ପାର୍ଟି ପୁଟା ଖାଏମା ଟିକେ, ଆଉ ତାନୁ ମୋର୍ ସାଙ୍ଗକେ ଭେଟ୍ ହେମା, ଆଉ ଫେର୍ ଘରକେ ଯିମା, ଆଉ କଲେ ଗଲେ ଶୋଇମା। ଏନ୍ତା ହିଁ ଆଏଜ୍ ପୁରା ଥକି ଯାଇଛେଁ, ଜାନଲ କି ନି। ତ ଚାଲ ଯୁ, ମୋର୍ ସାଙ୍ଗମାନର ତାକର୍ ପାର୍ଟିକେ ଯିମା, ଆଉ ଖାନା ପିନା କର୍ମା, ଆଉ ଫେର୍ ଘର୍ ଯିମା। ତ ଗାଇସ୍, ଇଟା ଖାଇବାର୍ ଲାଗି ପଲେଇ ଆଇଛୁଁ, ଦେଖୁଛ ନି। ଇଆଡ଼େ କମଲ ଅଛନ୍, ମୋର୍ ସାଙ୍ଗ ପିଲା, ଏ ଖାନା। କାଇଁ ବୁଲୁଛୁ କମଲ? ଚୌକି ଆନି, ଆନ୍ ତ ମୋର୍ ଲାଗି ବି। कौन कलर का सूट पहने हो, पता नहीं। कौन कलर का सूट पहने हो। ଇଟା ନାଚୁଛୁ ଗାଇସ୍, ଦେଖୁ ତ ଇଟା ଜିତେନ ମୁଇଁ। ଇଆଡ଼େ ଅଛନ୍ ଜୟଦେବ। ଇଆଡ଼େ ନାଚା କେନ୍ତା ହଉଛେ। ଆମର୍ ପିଲା ଅଛନ୍ ଯେନ୍ଟା ମୋର୍ ପାର୍ଟି ବାଲା ରେ ଇଟା ଦେଖୁଛ କିନି। ଆଉ ନାଚୁଛୁ ଆମେ ଯେତେ। ଷ୍ଟାଇଲ ନାଚୁଛୁ ଯେନ୍ଟା କି ସାଦରୀ ନାଚି। ମଜା ଲାଗୁଛେ ପୁରା ନି କହନି। ଦୁଇ ତିନିଟା ଗାନା ନାଚି ସାରଲୁନେ। ଆଉ ବି ନାଚୁଛୁ ଏଖନ୍, ଦୁଇ ତିନିଟା ନାଚମା, ଫେର୍ ଘର୍ ପଲାମା। ଆଉ ଏଇଠି ମୋର୍ ମିତ ଅଛନ୍ ଯେନ୍ଟା କି ତାର୍ ଚାର୍ ବିହା ଅଛି, ସବକେ ଇନଭାଇଟ୍ ରହିଲା। ଆସବ ସବେ। ଗାନା ଏକଦମ୍ ବଢ଼ିଆ ବାଜୁଛେ, ବଟ୍ ନାଚା ଗାନା ଟିକେ ଭଲ୍ ନି। ଛି ଛି ବାଜଲା ବୋଲେ ଆମେ ତରା ହେଇଗଲୁ। ଛି ଛି, ଛି ହେଇଗଲା, ତରା ହେଇଗଲୁ। नदी नहाय गेलो, साबुन बोरा के डुबा देलो। नदी नहाय गेलो, साबुन बोरा के डुबा देलो। अरे नहाती रे नदी नाला, नदी नाला के तो पानी नदी नाला। अरे नहाती रे नदी नाला, नदी। ତ ଡାନ୍ସ ନାଚ ଗାନା ଆମର୍ ହେଇଗଲା, ଜାନଲ କି ନି? ଗୁଟେ ଗୁଟେ ଗାନା କହିଥିଲେ, ଏଦେ 9 ବଜି ହେଇଗଲାନ, ଜାନଲେ, 9, 9:30 ହେଇଗଲାନ। ତ ଏଖନ୍ ଚାଲ ଯୁ ଘରକେ, ସବେ ପିଲା ପଲଉଛନ୍, ଆମେ ବି ପଲଉଛୁଁ।